କଲମର ଗାଁ, କଲମର ଗାଁ, ସୁନସାନ ସଡ଼କ, କିହେ କେନାଡ଼େ ନାଇଁନ। ସମୟର ଆଘେନୁ ଯେନ୍ତା ସହରଟା ଶୋଇ ପଡ଼ିଥିଲା। ମୁଇଁ ଚାଲିଥିଲି ଏକଲା। ଟ୍ରେନ୍‌ନୁ ଉତୁରଲା ଉତୁରୁ ମୁଇଁ ଘରକେ ଫିରୁଥିଲି। ମନଟା ଉଦାସ ଥିଲା। ହେନ୍ତେ ଭିଲ୍ ମୁଇଁ ଟିକେ ଚୁପଚାପ, ଟିକେ ଆଣ୍ଟି ରୋମାଣ୍ଟିକ। ମତେ ଭଲ୍ ଲାଗ୍ସି ଏନ୍ତା ସୁନସାନ ଆର୍ ଏକଲାପନ୍। ହଠାତ୍ ପଛାଡୁ ଗୁଟେ କିଛି ଖସଖାସ ହେଲା। ଟିକେ ପଛକେ ଉଲ୍ଟି ଦେଖିଲି। ଆରେ, କିହେ ତ ନାଇଁନ। ଛାତି ମୋର୍ ଧଡ଼ଧଡ଼ ହେଲା। ପହିଲେ କିଏ ହେଇପାରେ? ଭୂତ ପେତେନ୍? ହେଇ ଭିଲ୍ ପାରେ। ଫେର୍ ଦୁଇ ପାହା ଆଗକେ ଗଲି। ପଛାଡୁ ଫେର୍ ଶୁଭଲା, ଟିକେ ଶୁନବେ? ପଛାଡ଼କେ ଉଲ୍ଟି ଦେଖିଲି। ପଛଆଡ଼େ ଗୁଟେ ଝିଅଟେ ଠିଆ ହେଇଛେ। ମୋର୍ ଛାତି ଆର୍ ଟିକେ ଧଡ଼ଧଡ଼ ହେଲା। ସୁନସାନ ସଡ଼କନେ ହଠାତ୍ ଝିଅଟେ କେନାଡୁ ଆଏଲା? ମୁଇଁ ତାକେ ସହଜେ ଗ୍ରହଣ ନାଇଁ କରି ପାରୁଥାଇ। ମୁଇଁ ଜୋରସେ ଚାଲବାରକେ ଆରମ୍ଭ କଲି। ଶୁନବେ କେଁ? ମୁଇଁ ଦମ୍ କରିକିରି ଠିଆ ହେଲି। ପାଖକେ ଲାଗି ଆସଲା ଝିଅଟା। ଏତକର ଭଲସେ ଦେଖିଲି। 20-22 ବର୍ଷର ଝିଅଟେ, ଗୋରା ଚେହେରା, ଫୁଲକା ଗାଲ, ମୋଟାମୋଟି ଭାବେ ସୁନ୍ଦର ଚେହେରା। ସୁନସାନ ସଡ଼କନେ କିଏ ଆଏ ଇ ଝିଅ? ଭୂତ ନୁହେଁ ତ? ନାଇଁ, ନାଇଁ, ନିଜକେ ଟିକେ ଦମ କଲି। ହେନ୍ତା ବଏଲେ କିଏ ଆର୍ ଆଏ ଇ ଝିଅ? ବେଶ୍ୟା? ହଁ, ହେଇପାରେ। ସୁନ୍ଦରୀ ଝିଅମାନେ ଏନ୍ତା ଲିଫ୍ଟ ମାଗବାର କି କାହାର ସାଙ୍ଗେ ଚାଲବାର ବାହାନା ଥି ଲୋକମାନକେ ତ ଲୁଟ୍ କରସନ୍। ମୋର୍ ଦିହିନ ଶିହରଣ ଥିଲା। ସେ ଝିଅ ମତେ ତାର୍ ପାଖକେ ଘିଚି ଘିଚି କରି ଧରୁଥିଲା। ତାର୍ ଆଖି ମୋର୍ ଆଖି ଥି ମିଶି ଯାଉଥିଲା। ସେ ମତେ ଆର୍ ପାସକେ ଘିଚି ଧରୁଥିଲା। ଝୁଣ୍ଟେଇ ହେଇକରି ପଡଲି। ମୁଇଁ ଜାନଲି, ମୁଇଁ ଇଟା ସପନ ଦେଖୁଥିଲି। ନିଜେକେ ନିଜେ ମୁଣ୍ଡେ ଟିକେ ପିଟି ହେଲି, ମନକେ ମନ ହସଲି। ଫେର୍ ଭାବଲି, ନାଇଁ, ନାଇଁ, ଏଟା ଭୁଲ ଭାବୁଥିଲି। ଭଦ୍ର ଘରର ଲେଖେନ୍ ତ ଲାଗୁଛେ, ନିଶ୍ଚୟ ଭଲଟେ ହେଇଥିବା। ଏନ୍ତା ବିଲ୍ ହେଇପାରେ, ମତେ ସବୁଦିନେ ଇ ବାଟେ ଆସୁଥିବାର ଦେଖୁଥାଇପାରେ। ମତେ ଭଲ୍ ବିଲ୍ ପାଉଥିବା। କାଏଁଯେ ବଏଲେ ଆଏଜ୍ ତ ଭାଲେଣ୍ଟାଇନ୍ ଡେ ହେ। ଭାଲେଣ୍ଟାଇନ୍ ଡେ ଥି ଜନେ ନୂଆ ଭାଲେଣ୍ଟାଇନ୍ ମୋର୍ ସାଙ୍ଗେ ଯୁଡ଼ି ହେଇ ନାଇଁ ଯାଇ ତ? ମୁଇଁ ଚାଲୁଥାଏଁ। ହେଲେ ଇ ଚାଲବାର ଭିତରେ ମୁଇଁ ସପନ ରାଇଜ୍ ଥି ଚାଲି ଯାଉଥାଏଁ। ମୁଇଁ ବହୁତ ଖୁସ୍ ଥିଲି। ମୁଇଁ ତାଙ୍କର୍ ସାଙ୍ଗେ ଆର୍ ସେ ମୋର୍ ସାଙ୍ଗେ, ଆମେ ବହୁତ ଖୁସ୍। ହାତ୍ ଧରାଧରି ହେଇକରି ଯାଉଥିଲୁଁ। ହେଲେ ଏନ୍ତା ଚାଲୁ ଚାଲୁ ଆମେ କେତେବେଲେ ଯେ ହସ୍ପିଟାଲ ସାମ୍ନାକେ ପହଞ୍ଚି ଯାଇଥିଲୁଁ, ଜାନି ନାଇଁ ପାରଲି। ହଠାତ୍ ନୁ ସେ ଝିଅଟା ଠିଆ ହେଲା। ସେ କହେଲା, "ମୁଇଁ ଯାଉଛେଁ, ଆର୍ ଆପଣଙ୍କୁ thank you." ମୁଇଁ ଆଶ୍ଚର୍ଯ୍ୟ ହେଲି, thank you? Thank you ଫେର୍ କାଏଁ ଯେ? ସେ କହେଲା, "ଏକ୍ଚୁଆଲି ଆଜ୍ଞା, ମୋର୍ ହଜବେଣ୍ଡ ଏକ୍ସିଡେଣ୍ଟ ହେଇକରି ହସ୍ପିଟାଲନେ ଭର୍ତ୍ତି ହେଇଛନ୍। ପଏସା ସରି ଯାଇଥିଲା, ଘରୁ ପଏସା ନେଇକରି ଫେରୁଥିଲି, ବେଲବୁଡ଼ା ହେଇଯାଇଥିଲା ନ, ଡର୍ ଲାଗୁଥିଲା। ଆପଣଙ୍କୁ ଦେଖିଲି, ମନେ ଗୁଟେ ସାହସ ଆସଲା, ହେଥିର୍ ଲାଗି thank you, thank you for everything." ସେ ଝିଅଟା ମତେ ବାଏ ବାଏ କରିକରି ଚାଲି ଯାଉଥିଲା। ମୁଇଁ କିନ୍ତୁ ମୋର୍ ଭିତରେ ଗୁଟେ ପରିବର୍ତ୍ତନଟେ ଅନୁଭବ କରୁଥିଲି। ଇ ଭାଲେଣ୍ଟାଇନ୍ ଡେ ମତେ ଆଣ୍ଟି ରୋମାଣ୍ଟିକ ନୁ ରୋମାଣ୍ଟିକ କରିଦଉଥିଲା, ବହୁତ ବହୁତ ରୋମାଣ୍ଟିକ।